ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ଭୀମ, ଜୟ ଭାରତ। Welcome to my another new vlogs. ଆଉ ବହୁତ ଦିନୁ ଇଟା ଭ୍ଲଗ୍ ଷ୍ଟାର୍ଟ କରିଛେଁ। ଆଉ ଯେନ୍ଟା ମୋର୍ ବୁଲିଗଲା ଟୁରିଷ୍ଟ, ତ ସେଟା ୱେଟିଂରେ ରହିଯାଇଛେ, ଏଡିଟ୍ ଫେଡିଟ୍ ନି କରବା ତାଲ୍। ତ ଆଜି ଆମର୍ ଚାଲିଛେ, ଆସିଗଲା ଆମର୍ କୁସେର୍ କୁଟବାର୍ ଦିନ। ତ ଚାଲୋ, ଆଜି କେନ୍ତାର୍ କୁସେର୍ କୁଟମା ଆଉ କେନ୍ତାର୍ ପେଲସନ୍ ଆର୍ କେନ୍ତାର୍ ଗୁଡ଼ ବନାସନ୍, ସେଟା ସବୁ ଡିଟେଲ୍ସ ଦେଖାମି। ଭିଡ଼ିଓରେ ବନିଥା ଲାଷ୍ଟ ତକ୍। ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ ଅଛେ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ବେଲ୍ ଆଇକନ୍ ପ୍ରେସ୍ କରି ରହିଥିବ। ଆଜି ଆମର କୁସେର୍ କୁଟା ଷ୍ଟାର୍ଟ ଚାଲୁ। ତ ଚାଲୋ, ଦେଖଉଛେ ତମକେ କେନ୍ତାର୍ କୁଟୁଛୁଁ ଯେ ଆମେ। ଟେନ୍ ଟେନ୍। ପହେଲା ତ କପଲାଭଟାରୁ ମସିନ୍ ଭାଡ଼ା ଆନିକରି ଇଟା ଆନୁଛନ୍ ହଲଗାଡ଼ି ନେ। ବାପା ଆରୁ ଯେନ୍ କୁସେର୍ କରିଥିଲୁ ତାକର୍ ସାଙ୍ଗେ ସେମାନେ। ତ ମସିନ୍ ନେଇକରି ଗଲେ ଏକା କୁସେର୍ ପେରା ହେସି, ନାହେଲେ ନି ପେରି ହେ। ତ ଚାଲ, ମସିନ୍ ତ ନିଆ ହେଲା। ତ ଆମେ ତ ମୁଙ୍ଗଫୁଲା ବିକି ବୁକା କରି ଇଟା ଚାଲନୁ, ଦେଖୁଛ ଝୋଲା ଝୁଲି ଧରି କରି। ଆଉ କେତେ ମେହନତ କରିଥିଲୁ, ସେ ପହଲାର ଭିଡ଼ିଓ ଗୋଟେ ଦେଖିଦିଅ ତାହେଲେ, ସେ ଯେନ୍ଟା ଆମେ ପହଲା କେନ୍ତା କରିଥିନୁ କୁସେର୍ ନେ, କେତେ ହରିଆନ ହେଇଥିନୁ, ସେଟା ଦେଖିଦିଅ ପହଲା କେନ୍ତା ହେଇଥିଲା ସେ ବିଲେ ଯେ। ତମେ ତ ଦେଖିଥିବ ନା, ଯେନ୍ ମାନେ ନାଇଁ ଦେଖବା ଦେଖିଦିଅ। ଆଉ ଦେଖି ତ ପାରଲ କେନ୍ତା ଥିଲା ସେ ଭିଡ଼ିଓ, କେତେ ହରିଆନ, କେତେ କାଣା ହେଇଥିନୁ। ଇଛନ୍ ସେଟା କୁଟମୁ ଆଉ କୁସେର୍ ବନାମୁ। ତ ଚାଲ, ଆର୍ 2 ମିନିଟ୍ ନେ ପହଞ୍ଚି ଯିମି ସେ କୁସେର୍ ବାର ଲଗେ, କେନ୍ତା ଅଛେ ଦେଖଉଛେଁ ତମକେ। ଚାଲ, ବାପା ତ ଯାଇକରି ପହଲାରୁ ଏକା କୁଟୁଛନ୍, ଆମେ ଇଛନ୍ ଯିମୁ କୁଟମୁ, ଟିକେ ଛିଲମୁ ଆର୍ ସାଫ ସୁତରା କରମୁ ଆର୍ ତାର୍ ପଛେ କୁସେର୍ ନେ ଝପାମୁ, ଠିକ୍ ଅଛି? ପିଆଜ ଗଛ ହେ କେଁ? ନାଇଁ ସେ। କାଠି ବାହାରସି, କାଠି ବାହାରସି, କାଠି ବାହାରସି କି ପିଆଜ ନାଇଁ? ପହଞ୍ଚି ଗନୁ, ଆଇଛନ୍ କାମ ଷ୍ଟାର୍ଟ କର୍ମା, ଦେଖବ କେନ୍ତା କରି ଅଛି ଡିଟେଲ୍ସ। Moving with the motion, following the light that sets me ଏ ମାହି, ଚପଲ ପିନ୍ଧ। ଆଉ ଇଛନ୍ ତ କେତେ କାନୁନା ତମକେ ଦେଖୁଛେଁ।